ଗାଇସ୍, ଇଟା ଆମେ ଗୁଆ ନଡ଼ିଆ ଘର ଦେଖା ଆଇଛୁଁ, ଇଟା ନୂଆ ବସ୍ତିକେ। ଇଟା ଆମେ ଆଇନୁ ନ, ପହଞ୍ଚିଛୁଁ ଏକା ଜଷ୍ଟ। ଇଟା ଦେଖାଉଛୁଁ ଏକା ତୁମକୁ। ହ୍ୟାଲୋ। ଇଟା ମୋର୍ ସାଙ୍ଗେ ପପୁନ ଅଛେ। ଆର ଭିଡିଓ ନେ ଦେଖିଥିବ ଆମର ଫିସିଂକେ। ଇଟା ପହଞ୍ଚିନିନୁ। ଇଟା ଘର ଆର୍ ଟିକେ ଅଛେ। ସବୁ ଜାଗା ଦେଖାମା। ଆମର ରନିଆ। ଇଟା ଖାଉଛନ୍। ଦେଖା। ଦେଖ। ମଜା କେ ଚାଲ। ମଜା କେ ଚାଲ। ଦାଦା। ସତେ, ତୋର ବ୍ଲଗ୍ ତ ପୁରା ସେଟା ଭାଇରାଲ ହେଇଗଲାନୁ। ଏତ୍କି ବନା। ଇଟା ହଉଛେ କାଇଁ? ଇଟା ସ୍ଲାଟ। ମାଂସ, ମଟନ୍। ମଟନ୍ ଇଟା। ନା ଭାତ। ଛତି, ଖଟା। ଇଟା ପାପଡ଼, ଏଟା ଡାଲି, ନେ ଛାନସନ୍, ଇଟା ଛାନସନ୍ ଇନେ, ପାପଡ଼। ଇଟା ଯେନ୍ ଆଇଛୁଁ ଆମେ, ଗନଡ଼ିଆ ଘର ଦେଖା, ଇଟା ତାଙ୍କର୍ ବାରିଆ। ଆମେ ଯାଉଛୁଁ ଚର୍ଚ୍ଚ ପାଖେ, ଯାଉଛୁଁ ଚର୍ଚ୍ଚକେ। ଚର୍ଚ୍ଚ। ଆମେ ଭାତ ଆନୁ। ଇଟା ମୁଇଁ ନୂଆ ସାଇକେଲଟେ ଘିନିଛେଁ ଆଡ଼େ। ମୋର୍ ସାଇକେଲ ଇଟା ପପୁନ ଯାଉଛେ। ଯା ବାଲୁ, ଚଲେଇକି ଆବ ଯା। ଏନୁ ମୁରା। ବାକି ଆଉଛେ। ଚାଲ, ବାଟକେ ଯିମା, ବୁଲି ବୁଲା କି ଆମେ ଏଇଟା। ଏଇଟା ଆମେ ଯାଉଛୁ ସାଇକେଲ, ଆମ ସାଇକେଲ ବୁଲି। ଏଇଟା ଆମେ ଯାଉଛୁ। ରୋଡ ପାଖେ ଆନୁ, ଚାଲ ଚାଲ ଜଲଦି, କାଲେ ବ୍ରେକ୍ ମାରୁଛୁ। ନାଇଁ, ନାଇଁ। ଏଇଟା ଆମର ଆଇସ୍କ୍ରିମ୍। ଆଇସ୍କ୍ରିମ୍ ବାଲା। ଇଟା ଆମେ ବିଷ୍ଣୁପୁରକେ ଆଇଛୁଁ। ସରି, ହେଟା ହେଲେ ମୁଇଁ ଗାଁ ନାଁ ନି କରେ। ଇଟା ହେଲା ବନପାଲି ଆଡ଼େ ଯାଉଛୁଁ ଆମେ। ଇଟା ଆମେ ଯାଉଛୁଁ ଏକା, ଜଲ୍ଦି ଜଲ୍ଦି। ଜଲ୍ଦି ବ୍ରେକ୍ ଟିକେ ମାର। ଇଟା ବନପାଲି ରୋଡ୍‌କେ ଆଇଲୁ ନ। ଆର୍ କମ୍ ଦୂରି ଅଛେ। ଇଟା ବନପାଲି ବସ୍ତିକେ ଆମେ ଆର୍ ଟିକେ ଅଛେ, ଆର୍ ଯିମୁ। ବହୁତ ଜୋର୍ ଖରା ହଉଛେ। ବନପାଲି ପାଖ୍‌କେ ଆଇଲୁ ନ। ବନପାଲି ସ୍କୁଲର ପାଖେ ଆଇଲୁ ନ। ଫାଇନାଲି ଆମେ ବନପାଲି ପହଞ୍ଚି ସାରିଲୁନ ଏଟା। ଏଟା ପଞ୍ଚମ ଶ୍ରେଣୀରୁ ତଲକେ ଇନ ପଢ଼ାସନ୍, ସରକାରୀ ସ୍କୁଲ। ଏବେ ପପୁନ ସ୍କୁଲ ବୁଲିକି ଆଇବା। ବାଟ କାଁ ଲାଗୁଛି ବୋ? ଇଟା ଆମେ ଇଟା ଫିଲ୍ଡ ଦେଖାମୁ ଏକା। ଇଟା ଛୁଆମାନେ ଇନେ ଖେଲସନ୍। ଇନେ ସଭେ ବଏସନ୍। ହେଲେ କାଁ କର୍ମା? ଇଟା ଭାଙ୍ଗି ଯାଇଛେ, ବରଗଛଟା ଏଟା। ଇଟା ଛୁଆମାନଙ୍କର ଫିଲ୍ଡ। ଥଣ୍ଡା ପବନ ବଢ଼ିଆ ମାରୁଛେ। ପବନ ଭଲ ଲାଗୁଛେ ନା ପବନ? ଇଟା ଆମେ ବାରମୁନିଆ ଘର ଦେଖା ଯେନ୍‌କେ ଆଇଛୁ, ଇଟା ଏକା ଆମେ ହେନ୍‌କେ ଯିମୁ। ଖରା ହଉଛେ, ଜଲ୍ଦି ଆମେ ବେଶ୍ ଖରା ହଉଛେ। ଝାଉ ଝାଉ ମାରିଲେ କାଁ କସ? ପହଞ୍ଚି ସାରିଲୁ।